ଛୋଟିଆ ବିଜନେସ୍ ଗୁଟେ ଆପଣ କରବାର୍ ଲାଗି ଚାହୁଁଛନ୍ କିମ୍ବା ଦୁକାନ ଲୋନ୍ଟେ କରବାର୍ ଲାଗି ଚାହୁଁଛନ୍ କିମ୍ବା ଯେକୌଣସି ଗୁଟେ କମ୍ପାନୀ ଆପଣ କରବାର୍ ଲାଗି ଚାହୁଁଛନ୍ କିମ୍ବା ଆପଣମାନେ ବ୍ୟାଙ୍କରୁ ଯଦି ଲୋନ୍ ନେବାର୍ ଲାଗି ଚାହୁଁଛନ୍ କିମ୍ବା ଏବେ ସରକାର ବାହାର କରିଛନ୍ ସ୍ୱୟଂ ଯୋଜନା, ସେ ଯୋଜନାରେ ବି ଆପଣମାନେ ଲୋନ୍ ନେବାର୍ ଲାଗି ଚାହୁଁଛନ୍ ବୋଲେ ନିହାତି ଇ ସାର୍ଟିଫିକେଟ୍ଟେ ଦରକାର। ତାର୍ ସଙ୍ଗେ ସଙ୍ଗେ ଆପଣମାନେ ମୁଦ୍ରା ଲୋନ୍ ଯଦି କରବାର୍ ଲାଗି ଚାହୁଁଛନ୍ ବୋଲେ ବି ଉଦ୍ୟମ ରେଜିଷ୍ଟ୍ରେସନ୍ ନିହାତି ଦରକାର। ଆଉ ସେଥିର୍ଲାଗି ଆମକେ ଉଦ୍ୟମ ରେଜିଷ୍ଟ୍ରେସନ୍ଟା କରବାକେ ପଡ଼ବା। ଯେତ୍କି ବି ଆପଣମାନେ ଦେଖିଥିବେ, ଟାଉନ୍ ମାନକେ ଯେତେ ବି ଦୁକାନ ଦେଇଛନ୍, ସମସ୍ତଙ୍କର ପାଖେ ଉଦ୍ୟମ ରେଜିଷ୍ଟ୍ରେସନ୍ ସାର୍ଟିଫିକେଟ୍ଟା ଅଛେ ଆଜ୍ଞା। କାଏଁଥିର୍ ଲାଗି ନା ଗଭର୍ନମେଣ୍ଟର ଗୁଟେ ପ୍ରମାଣ, ଯେନ୍ତା ଆମେ ଭୋଟ୍ ଫଟୋ, ଆଧାର କାର୍ଡ଼ ଯେନ୍ତା ପ୍ରମାଣ, ଠିକ୍ ସେ ଭଳିଆ ଉଦ୍ୟମ ଆଧାର ରେଜିଷ୍ଟ୍ରେସନ୍ ଗୁଟେ ଠିକ୍ ଆମର ଦୁକାନ ଯେତେ ବି ଦେବାର୍ ଲାଗି କହୁଛନ୍, ମାନେ ବିଜନେସ୍ କରବାର୍ ଲାଗି ଚାହୁଁଛନ୍, ସେମାନଙ୍କର ଲାଗି ଗୁଟେ ସାର୍ଟିଫିକେଟ୍ ଏ। ଯେନ୍ତା ଜଣେ ଚାଷୀକେ ନିହାତି ଗୁଟେ ଜମି ପଟ୍ଟା ଦରକାର, ଠିକ୍ ଇ ଭଳିଆ ଆପଣ ଗୁଟେ ଆଧାର ଉଦ୍ୟମ ଗୁଟେ ରେଜିଷ୍ଟ୍ରେସନ୍ ଦରକାର, ଯାର୍ ଦ୍ୱାରା କି ଆପଣ ବିଜନେସ୍ କରବାର୍ ଲାଗି ଆପଣକେ ସୁବିଧା ହେବା। ଇଟା ଆପଣ ମୋବାଇଲରେ କରିପାରବେ କିମ୍ବା CSCରେ ବି କରିପାରବେ, ଯେକୌଣସି ଜାଗାରେ ଆପଣ କରିପାରବେ ଫ୍ରି ଅଫ୍ କଷ୍ଟ। ଇନେ କୌଣସି ଆପଣକେ ଡକୁମେଣ୍ଟ ବି ଅପଲୋଡ଼ କରା ନାଇଁ ପଡ଼େ ନା, ଆପଣ କେବଳ ପ୍ୟାନ୍ କାର୍ଡ଼ ଆଉ ଆଧାର କାର୍ଡ଼, ଇ ଦୁଇଟା ଖାଲି ଥିବା ଦରକାର, ବାସ୍ ଏତ୍କି ଥିଲା ବୋଲେ ଆରାମସେ କରିପାରବେ। ଆର୍ ଗୁଟେ କଥା ମନେ ରଖିଥନ୍ ଯେ ଆପଣର ଆଧାର କାର୍ଡ଼ ସଙ୍ଗେ ମୋବାଇଲ ନମ୍ବରଟେ ଲିଙ୍କ୍ ଥିବା ଦରକାର। ବାସ୍ ଏତ୍କି ହେଲା ପରେ ଆରାମସେ ହସି ଖୁଲି ଖେଲିକରି ଆପଣମାନେ ମୋବାଇଲରେ ଆବେଦନ କରିପାରବେ। ପହେଲା ଆପଣ ଭିଡ଼ିଓ ଟିକେ ଧ୍ୟାନ ଦେଇକରି ଦେଖୁନ୍, ଇଟା ଯେନ୍ଟାକି ମୁଇଁ ମୋବାଇଲରେ କରିଦଉଛେଁ, ତ ଆପଣମାନେ ଏନ୍ତା ହିସାବେ ନିଜେ କରିପାରବେ। ପହେଲା କାଣା କରବେ, ନିଜର ଇ ଜାଗାରେ ଆଧାର ନମ୍ବର ଦେବେ ଆଜ୍ଞା। ଆଉ ଇନେ ଯେନ୍ଟାକି ଉଦ୍ୟମିକା ନେମ୍, ଆପଣ ଯାର୍ ନାଁରେ ଆଧାର ଅଛେ, ତାଙ୍କର ନାଁଟା ଆପଣ ଇ ଜାଗାରେ ଫିଲ୍ଅପ୍ କରବେ। ଫିଲ୍ଅପ୍ କରିଦେଇ ସାରଲା ପରେ ତଲକେ ଟିକେ କାଁ କରବେ, ଇ ଯେନ୍ ଟିକ୍ ଚିହ୍ନଟେ ମାରା ହେଇଛେ, ଇଟା ଅଟୋମେଟିକ୍ ଅଛେ ନା। ତାପରେ ତଲକେ ଟିକେ ପଲେଇ ଆସିକରି ଭେରିଫାଏ, ଜେନେରେଟ୍ OTP ଉପରେ ଆପଣ କ୍ଲିକ୍ କରବେ ଆଜ୍ଞା। ଆର୍ ଗୁଟେ କଥା ମନେ ରଖିଥନ୍, ଯଦି ଆପଣମାନେ ମୋବାଇଲନେ କରୁଛନ୍ ବୋଲେ ତିନ୍ ଚାର୍ ଥର ବାକି ଟଚ୍ କରବେ ଏଇ ଜାଗାରେ, କାଁ ଯେ ମୋବାଇଲନେ ବେଶୀ କରି ସ୍ଲୋରେ ଆସେ। ଦେଖୁନ୍, ଆପଣଙ୍କର ସାମ୍ନାରେ ପଲେଇ ଆସଲା, ଯେନ୍ଟାକି ମୋର୍ ନମ୍ବରରେ OTPଟା ପଲେଇ ଆସବା ଏବେ। ଆଧାର କାର୍ଡ଼ରେ ଯେନ୍ ନମ୍ବର ରେଜିଷ୍ଟ୍ରେସନ୍ ଅଛେ, ସେ ନମ୍ବର ଗୁଟେ ପଲେଇ ଆସବା, 691595। OTPଟା ଦେଇଦେମା। ତାପରେ ଆପଣ ଭ୍ୟାଲିଡ୍ ଉପରେ ଆପଣ କ୍ଲିକ୍ କରିଦେମା ଏବେ। ଭଲିଆ କିନ୍ଦ୍ରବା ଯେ ବନେଇବାର କିନ୍ଦ୍ରବା ନା, ପୁରା ରଗଜେତି କିନ୍ଦ୍ରସି ଆଜ୍ଞା। ତାପରେ ଦେଖୁନ୍, ଇ ଟାଇପ୍ର ପଲେଇ ଆସବା, ଯେନ୍ଟାକି ଆପଣଙ୍କର ପଲେଇ ଆଉଛେ, ଯେନ୍ଟାକି ପହେଲା ଆପଣ ଇନେ କାଣା କରବେ, ପହେଲା ଅପସନ୍ ଯେନ୍ଟା ରହୁଛେ, ତ ଇନେ କ୍ଲିକ୍ କରବେ। ତ ଇନେ ଯେନ୍ଟାକି ଆପଣ ଯଦି ବିଜନେସ୍ ଯଦି ଜଣେ ଲୋକ୍ କରୁଛନ୍ ବୋଲେ ଆପଣ ପହେଲା 1 ନମ୍ବରଟା ପ୍ରପର୍ଟି ଉପରେ ଆପଣମାନେ କରବେ। ଯଦି ଆପଣ ଇଜମାଲି ହିସାବରେ କରୁଛନ୍, ମାନେ ଜଏଣ୍ଟ ହିସାବରେ କରୁଛନ୍ ବୋଲେ ଜଏଣ୍ଟ ହିସାବରେ କରି ବାଛି ନେବେ ଏଇ ଜାଗାରେ। ଆପଣ ପ୍ରାଇଭେଟ୍ ଲିମିଟେଡ୍ ବନଉଛନ୍ କିମ୍ବା ସେଲ୍ଫ ହେଲ୍ପ ଗ୍ରୁପ୍ ଯଦି ବନଉଛନ୍, ଏନ୍ତା ବିଭିନ୍ନ ପ୍ରକାର ଅଛେ, ତ ସେ ହିସାବେ ଆପଣମାନେ ବାଛି ନେବେ। ଆଉ ମୁଇଁ ଯେହେତୁ ଜଣେ ଲୋକ୍ କରୁଛେଁ, ତ ମୋର୍ ଜଣେ ଗୁଟେ ଦୁକାନ ଅଛେ ଯେହେତୁ, ତ ସେଥିର୍ଲାଗି ମୁଇଁ କାଣା କରୁଛେଁ, ଇନେ କ୍ଲିକ୍ କରିଦଉଛେଁ। ତାପରେ କଲା ପରେ ଇ ଭଳିଆ ଇଣ୍ଟରଫେସ୍ ନେବା, ଟିକେ ୱେଟ୍ କରବେ ଆପଣ ଧୈର୍ଯ୍ୟ ଧରିକରି, କାଁ ଯେ ଇ ଲିଙ୍କଟା ସବୁବେଲେ ସ୍ଲୋ ରହେସି। 90% ମୁଇଁ ବହୁତ ଥର ଆଗରୁ ବି ଟେଷ୍ଟ କରିଥିଲି, ସବୁବେଲେ ଲିଙ୍କଟା ଏନ୍ତା ସ୍ଲୋ ରହେସି। ଦେଇ ସାରଲା ପରେ ଇନେ ଆପଣଙ୍କର ଯେନ୍ ପ୍ୟାନ୍ କାର୍ଡ଼ ଅଛେ, ପ୍ୟାନ୍ କାର୍ଡ଼ର ନମ୍ବର, ଯେନ୍ଟାକି ଆପଣ 10ଟା ପ୍ୟାନ୍ କାର୍ଡ଼ର ନମ୍ବର ରହୁଛେ, ସେ ପ୍ୟାନ୍ କାର୍ଡ଼ ନମ୍ବର ଦେବେ, ଇ ଟିକ୍ ଚିହ୍ନରେ ମାରି ଦେଇକରି, ତାପରେ ଆଜ୍ଞା ତଲକେ ଟିକେ ପଲେଇ ଆସବେ, ଭ୍ୟାଲିଡ୍ ପ୍ୟାନ୍ କାର୍ଡ଼ ଉପରେ ଆପଣମାନେ କ୍ଲିକ୍ କରିଦେବେ। ଇ ଉପରେ କ୍ଲିକ୍ କଲା ପରେ ଇ ଭଳିଆ ଇଣ୍ଟରଫେସ୍ ପଲେଇ ଆସବା, ଏନ୍ତାର କିନ୍ଦ୍ରବା। ଆପଣ ଧୈର୍ଯ୍ୟ ଧରି କରବେ, ନାଇଁ ହେଲେ ଆପଣ ଇ ଜାଗାରେ କିଛି ବି ଶିଖି ନାଇଁ ପାରନ୍। ବିନା ସ୍କିପ୍ କରି ଦେଖୁନ୍, ସବୁ ବୁଝିପାରବେ ଆଜ୍ଞା। ତାପରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ତାପରେ ଆପଣ କାଣା କରବେ, କଣ୍ଟିନ୍ୟୁ ଉପରେ ଆପଣମାନେ କ୍ଲିକ୍ କରବେ। ଇ ଉପରେ କ୍ଲିକ୍ କଲା ପରେ ଏଇ ଭଳିଆ ଏନ୍ତାର କିନ୍ଦ୍ରବା ନା ବନେ କରି, ତାପରେ ଟିକେ ଧୈର୍ଯ୍ୟ ଧରିକି ୱେଟ୍ କରବେ, ତାର ଆଗକେଟା ପ୍ରୋସେସଟା ବଢ଼ିଯିବା। ତାପରେ ଇନେ ପଚରା ଯାଉଛେ, ଯଦି ଆପଣମାନେ RT ଯଦି କରୁଛନ୍, ମାନେ ITR return file ଯଦି କରୁଛନ୍ ବୋଲେ ୟେସ୍ କରବେ। ଯଦି ITR return file ନାଇଁ କରବା ବୋଲେ ଇ ଜାଗାରେ ନୋ ଅଛେ। ଯେହେତୁ ମୁଇଁ ଆଗରୁ ITR return file ନାଇଁ କରବା, ତ ତେଣୁକରି ମୋରଟା ନୋ ଅଛେ। ଯଦି କରୁଥିତି ବୋଲେ ୟେସ୍ ହେଇଥିଲା। ତ ଆପଣମାନେ ଯଦି ITR return file କରୁଛନ୍ ବୋଲେ ୟେସ୍ କରବେ, ନାଇଁ ହେଲେ ନୋ କରବେ। ଯେହେତୁ ମୁଇଁ ଆଗରୁ ITR return file ମୁଇଁ କିଛି ନାଇଁ ଭରବା, ସେଥିଲାଗି ନୋ ଅଛେ ମୋରଟା। ତାପରେ ଦେଖୁନ୍, ଇନେ ଯେନ୍ଟାକି କହୁଛେ, ଯେନ୍ଟାକି ଆମର GST number ପଚରୁଛେ ଆମକେ, ତ ଆମର GST କିଛି ନାଇଁ ନା, ତେଣୁକରି ଆମେ ନୋ କରିଦେମୁ। ତାପରେ ତଲକେ ଟିକେ ପଲେଇ ଆସ୍ମୁ। ଇଟା ମାନେ ହଉଛେ ମେନ୍ ମେନ୍ ଟପିକ୍, ଆପଣ ଇଟା ମାନେ ସବୁ ଦେଖବାକେ ପଡ଼ବା। ତାପରେ ଦେଖୁନ୍, ଇନେ ଯେନ୍ଟାକି ଆପଣ ଗୁଟେ ମୋବାଇଲ୍ ନମ୍ବର ଦେବେ, ଆପଣ ଯେନ୍ ନମ୍ବର ରେଜିଷ୍ଟ୍ରେସନ୍ କରବାର୍ ଲାଗି ଚାହୁଁଛନ୍, ସେ ନମ୍ବରଟା ଦେବେ। ତାପରେ ଇନେ ଆପଣଙ୍କର ନିଜର ଜିମେଲ୍ଟା ଆପଣ ମନେ ରଖୁନ୍, ଇ ଜିମେଲ୍ଟା ଆପଣମାନେ ନିହାତି କେୟାରଫୁଲ୍ରେ ଦେବେ, ବିଜନେସ୍ ଜିମେଲ୍ ଏକା ଦେବେ, ଯେନ୍ଟା ଆପଣମାନେ ବିଜନେସ୍ କରୁଛନ୍, ସେ ଜିମେଲ୍ ଏକା ଆପଣମାନେ ଏ ଜାଗାରେ ଭରିଦେବେ। ଭରି ଦେଇ ସାରିଲା ପରେ ତଲକେ ଟିକେ ପଲେଇ ଆସବେ। ତାପରେ ତଲକେ ଟିକେ ଏନ୍ତା ଆପଣମାନେ ପଲେଇ ଆସବେ। ପଲେଇ ଆସଲା ପରେ ଦେଖୁନ୍, ଆପଣଙ୍କର କାଷ୍ଟ ଉପରେ ଡିପେଣ୍ଡ କଲା, ତ ଆପଣଙ୍କର କାଷ୍ଟରେ କେତେ ପରସେଣ୍ଟ ଯାଉଛେ, ସେ ହିସାବେ ସବୁ ଆପଣମାନେ ସବୁ ଦେଖିଦେବେ, ପଢ଼ିଦେବେ। ତ ଇନେ ଯେନ୍ଟାକି OBC ଅଛେ, SC, ST ଏନ୍ତା ଅଛେ। ମୁଇଁ ଇଜାନେ OBC ନେ କ୍ଲିକ୍ କରିଦେଉଛେଁ। ବାସ୍, ଏନ୍ତା କରିଦେବେ, ହାତେ ଟିକେ ଠଟେଇ ଦେବେ। ତାପରେ ତଲକେ ଟିକେ ପଲେଇ ଆସବେ। ତାପରେ ଏନେ ଯେନ୍ଟା କି ଆପଣଙ୍କର କାଷ୍ଟ ସିଲେକ୍ଟ କରବେ। ଯେହେତୁ ଆମର OBC ଅଛେ, ତ ଆପଣମାନେ ଯେନ୍ ଜେନେରାଲ ଅଛନ୍, SC ଅଛନ୍, ST ଅଛନ୍, ସେ ହିସାବେ ଆପଣଙ୍କର ସିଲେକ୍ଟ କରିଦେବେ। ଇଟା କୌଣସି ନର୍ମାଲ ଆପଣମାନେ ଅନଲାଇନ୍ କରୁଛନ୍ ବୋଲେ ଇନେ ଆର୍ ବେଶୀ କିଛି ଆପଣଙ୍କୁ ବତାବାର ନାଇଁ ପଡ଼େ। ତାପରେ ମେଲ୍ କି ଫିମେଲ୍, ଆପଣ ମେଲ୍ କି ଫିମେଲ୍ ସେଟା ଦେବେ। ମୁଇଁ ଏନେ ମେଲ୍ ଦେଇ ଦଉଛେଁ। ତାପରେ 10 ନମ୍ବର ଅପସନ୍ରେ ଆପଣ ପଚରା ଯାଉଛେ ଯେ ଆପଣ ବିକଲାଙ୍ଗ କେଁ ବୋଲିକରି ପଚରା ଯାଉଛେ। ଯଦି ଆପଣମାନେ ବିକଲାଙ୍ଗ, ମାନେ ଅନ୍ଧ, କୁଣା, ଛୋଟା ଯଦି ଆପଣମାନେ ଅଛନ୍ ବୋଲେ ଇ ଜାଗାରେ ୟେସ୍ କରବେ, ଯଦି ନାଇଁ ନା ବୋଲେ ନୋ କରବେ। ତ ମୋର ଯେହେତୁ କିଛି କରବାର ନାଇଁ ନା, ମତେ ନୋ କରିଦଉଛେଁ। ତ ଆପଣମାନେ ଏନ୍ତା ହିସାବେ କରିନିଅନ୍, ଯେନ୍ତା ମୁଇଁ ଆପଣଙ୍କୁ ବତଉଛେଁ ସେ ହିସାବେ କରନ୍। ତ ଆପଣଙ୍କର ସୁବିଧା ହିସାବେ ଆପଣମାନେ କରବେ, ସମଝଦାର ଆଦମୀକେ ଇଶାରା କାଫି ଠିକ୍ ସେ ଭଲିଆ। ତାପରେ ମେନ୍ଟା ହେଲା ଯେନ୍ଟା କି ଆପଣଙ୍କର ଇନେ ଯାଉଛେ ନେମ୍ ଅଫ୍ ଏଣ୍ଟରପ୍ରାଇଜ୍, ଉଦ୍ୟମ କା ନାମ, ମାନେ ଆପଣ ଯେନ୍ ଦୁକାନ ଦେଇଛନ୍ ସେ ଦୁକାନର ନାଁ କାଣା ରଖବାର୍ ଲାଗି ଚାହୁଁଛନ୍, କାଏଁ ନାଁରେ ଆପଣ ଦୁକାନ ଦେଇଛନ୍, ସେ ନାଁ ତ ଆପଣମାନେ ଏ ଜାଗାରେ ଦେବେ ଆଜ୍ଞା। ଇନେ ମୁଇଁ ଫିଲ୍ଅପ୍ କରିଦଉଛେଁ। ଆପଣ ନିଜର ଦୁକାନର ନାଁଟା ଦେବେ। ମୁଇଁ ଇନେ ଯେନ୍ତା ସୂର୍ଯ୍ୟ କମ୍ପ୍ୟୁଟର ଦେଲି। ତାପରେ ପ୍ଲାଣ୍ଟ ୟୁନିଟ୍ରେ ଇନେ ବି ଆଉ ଥରେ ଆପଣ ସେ ନାଁଟା ସିଲେକ୍ଟ କରବେ, ଇ ନାଁଟା ଦେଲି। ତାପରେ ଦେଖୁନ୍, ଇନେ ଯେନ୍ଟା କି ଏଡ୍ ୟୁନିଟ୍, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। ଏନ୍ତା କ୍ଲିକ୍ କରିଦେଲେ ଏନ୍ତା ହିସାବେ ଆପଣଙ୍କର କିନ୍ଦରବା। ଦେଖୁନ୍, ଏଡ୍ କଲା ପରେ ଆପଣଙ୍କର ସାମନାରେ ପଲେଇ ଆସଲା ସୂର୍ଯ୍ୟ କମ୍ପ୍ୟୁଟର। ତ ଆପଣଙ୍କର ବି ଠିକ୍ ଇ ଭଲିଆ ଆସବା। ତାପରେ ୟୁନିଟ୍ ନେମ୍ ଯେନ୍ଟା ଆପଣ ପଚରୁଛେ, ତ ଇନେ ସିଲେକ୍ଟ କରବେ। ତ ଦେଖୁନ୍, ଇ ଭଲିଆ ଆସବା, ଯେନ୍ଟା କି ଆମେ ସୂର୍ଯ୍ୟ କମ୍ପ୍ୟୁଟର ସିଲେକ୍ଟ କରିଦେଲୁ। ତାପରେ ଯେନ୍ଟା କି ଆପଣଙ୍କର ଆଡ୍ରେସଟା ମାଗୁଛେ, ଆପଣ ଯେନ୍ ଜାଗାରେ ଦୁକାନ ଦେଇଛନ୍, ସେନର ଆଡ୍ରେସଟା ଆପଣ ଫିଲ୍ଅପ୍ କରା ପଡ଼ବା। ତ ଇନେ ସବୁ କିଛି ଆପଣ ପ୍ରପରଲି ହିସାବରେ ଆପଣମାନେ ସିଲେକ୍ଟ କରବେ। ଆପଣଙ୍କର ପହେଲା ଆପଣଙ୍କର ଗାଁ, ପୋଷ୍ଟ ଅଫିସ, ଟାଉନ, ଭିଲେଜ, ଯାହା ଯାହା ଯେନ୍ ଯେନ୍ ଡିଟେଲ୍ ମାନେ ଅଛେ, ସବୁ ଡିଟେଲ୍ ମାନେ ଆପଣମାନେ ଏନ୍ତା ନିଜେ ପଢ଼ି ଦେଇକରି ଭରିଦେବେ ଆଜ୍ଞା। ତାପରେ ରହେଲା ଦେଖୁନ୍, ଆପଣଙ୍କର ପିନ୍ କୋଡ଼୍ ଯାହା ବି ଅଛେ ସବୁ ଆପଣମାନେ ଡିଷ୍ଟ୍ରିକ୍ଟ ଠାନୁ ଆରମ୍ଭ କରି ଜିଲ୍ଲା ସବୁ ଜିନିଷ୍ ଇନେ ଭରିଦେବେ। ଦେଖୁନ୍, ମୁଇଁ ସବୁ ଏଇଟା ଫିଲ୍ଅପ୍ କରିଦେଲି। ଆମର୍ ଗାଁର ନାଁ, ପୋଷ୍ଟ ଅଫିସ ନାଁ, ଡିଷ୍ଟ୍ରିକ୍ଟ, ରୋଡ଼, ଗଲି, ସିଟି ସବୁ ଯେନ୍ଟା ଫିଲ୍ଅପ୍ କରିଛେଁ। ତ ଆପଣମାନେ ବି ନିଜର ହିସାବେ ଏନ୍ତା ସବୁ ଡିଟେଲ୍ ଆପଣମାନେ ଭରିଦେବେ, କେନ୍ଟା ଗୁଟେ ବି ଆପଣ ନାଇଁ ଛାଡ଼ବେ। କାଁ ଯେ ଦେଖୁନ୍, ପ୍ରପରଲି ହିସାବେ କରବା କଥା, ଯେହେତୁ ଆପଣମାନେ ବ୍ୟାଙ୍କରୁ ଲୋନ୍ ନେବା ଲାଗି ଚାହୁଁଛନ୍। ତ ସବୁ ଜିନିଷ୍ ଆମେ ଗଭର୍ନମେଣ୍ଟକେ ନିଜର ଯେତ୍କି ବି ସଠିକ୍ ସୂଚନା ଏକା ପ୍ରୋଭାଇଡ଼ କରବା କଥା, ଯେନ୍ଟା କି ଗଭର୍ନମେଣ୍ଟ ସବୁ କିଛି ଜାଣିପାରବା। ତ ତାପରେ ଦେଖୁନ୍, ଆଉ ଥରେ ଯେନ୍ଟା କୁହାଯାଉଛି ଅଫିସ୍ ଆଡ୍ରେସ୍, ଯଦି ଆପଣଙ୍କର ଅଫିସ୍ ଆଡ୍ରେସ୍ ଯଦି ସେମ୍ ଅଛେ, ତେବେ ତାହେଲେ ଆପଣ ସେ ସେମ୍ ଏକା ଦେବେ। ଯେନ୍ ଆଡ୍ରେସ୍ ଧର ମନେ କରାଯାଉ ପହେଲା ଆଡ୍ରେସ୍ ମୁଇଁ ଯେନ୍ଟା ଦେଇଛେଁ, ସେ ଆଡ୍ରେସ୍ ଏକା ମୁଇଁ ଇ ଜାଗାରେ ଦେବି। ତ ଆପଣ ଯଦି ଅଲଗା ଜାଗାନେ ଅଫିସ୍ କରିଛନ୍ ବୋଲେ ସେ ଅଫିସ୍ ଆଡ୍ରେସ୍ ଇ ଜାଗାରେ ଦେବେ। ମୋର୍ କୌଣସି ଅଲଗା ଜାଗାରେ ନାଇଁ ନା, କେବଳ ମୁଇଁ ମୋର୍ ନିଜର ଘରେ କରୁଛେଁ, ସେଥିଲାଗି ମୁଇଁ ନିଜେ ଇ ଜାଗାରେ ଦଉଛେଁ। ସରି, ଇ ସେମ୍ ଆଡ୍ରେସ୍ ଏକା ମୁଇଁ ଇ ଜାଗାରେ ଫିଲ୍ଅପ୍ କରିଦଉଛେଁ। ତାପରେ ସବୁ ଆପଣମାନେ ଭରି ସାରିଲା ପରେ ଇଟା ହଉଛେ ଯେନ୍ଟା କି ଆପଣଙ୍କର ମେନ୍ଟା, ଯେନ୍ଟା କି ଆପଣ ଗେଟ୍ ଲୋକେସନ୍, ଯେନ୍ଟା କି ଆପଣଙ୍କର ଲୋକେସନ୍ଟା, ରୋଡ୍ ମ୍ୟାପ୍ଟା ଯେନ୍ଟା ଦିଆ ପଡ଼ବା, ଆମେ ମ୍ୟାପ୍ଟା ଦିଆ ପଡ଼ବା। ତ ଇ ଜାଗାରେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କରି ସାରିଲା ପରେ ଏଇଭଳି ଆପଣଙ୍କର ମୋବାଇଲରେ ଆସବା, ଯେନ୍ଟା କି ଆମେ ଯେହେତୁ ମୋବାଇଲରେ କରୁଛୁଁ, ଯଦି ଆମେ କମ୍ପ୍ୟୁଟରରେ କରିଥିତୁ ବୋଲେ ଗୋଟେ ପପ୍ ଆସିଥିତା, ସେ ଭଳିଆ ପପ୍ ଇନେ ଶୋ ନାଇଁ କରେ। ଦେଖୁନ୍, ମୋବାଇଲରେ କଲା ପରେ ଏଇଭଳି ଆସୁଛେ। ତ ଆସଲା ପରେ ମୁଇଁ ଏଇଟା ହଟେଇ ଦେଉଛେଁ। ତାପରେ ଯେନ୍ ଓକେ ଅପସନ୍ ଯେନ୍ ଦଉଛେ, ସେନେ କ୍ଲିକ୍ କରବେ। ଆପଣମାନେ ସ୍କ୍ରିନ୍ର ସାମନାରେ ଦେଖିପାରୁଥିବେ ଓକେ, ଇ ଜାଗାରେ ଆପଣମାନେ କ୍ଲିକ୍ କରବେ। ସରି, ଇନେ ଆପଣମାନେ କ୍ଲିକ୍ କରିଦେବେ। ଇନେ କଲା ପରେ ଆପଣମାନେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସବା। ପଲେଇ ଆସଲା ପରେ ଆପଣମାନେ ଟିକେ ଧୈର୍ଯ୍ୟ ଧରିକରି ୱେଟ୍ କରବେ, ନାଇଁ ହେଲେ ଆପଣକେ ନାଇଁ କାମ ଦେଇ। ତାପରେ ଦେଖୁନ୍, ଏନ୍ତା ଆପଣଙ୍କର ମ୍ୟାପ୍ଟା ପଲେଇ ଆସବା। ତ ଏଇ ହିସାବେ ଆପଣମାନେ ତଲକେ ଟିକେ ପଲେଇ ଆସବେ, ଆପଣଙ୍କର ଯେନ୍ଟା ଥିବା ମ୍ୟାପ୍ଟା ସେଇ ହିସାବେ ଆପଣମାନେ ଦେଖିନେବେ। ତ ଯେହେତୁ ମୁଇଁ ଆମର ଗାଁଟା ମୁଇଁ ବାଛି ନେବି, ଇ ଜାଗାରେ ଆମର ଗାଁ ଯେନ୍ଟା ଅଛେ ସେ ହିସାବେ ବାଛି ନେବି। ତ ଆପଣମାନେ ନିହାତି ଏଇ ହିସାବେ ଆପଣ ନିଜର ଗାଁଟା ବାଛି ନେବେ। ଇଟା ହଉଛେ ବହୁତ ଇମ୍ପୋର୍ଟାଣ୍ଟ। ଆପଣ ଦୁକାନଟା କେନ୍ ଜାଗାରେ ଦେଇଛନ୍, କେନ୍ ଲୋକେସନ୍ରେ ଦେଇଛନ୍, ସେ ହିସାବେ ଆପଣକେ ସେ ଏରିଆଟା ଦୁକାନଟା ଆପଣକେ ବାଛବାକୁ ପଡ଼ବା। ତ ସେ ହିସାବେ ଆପଣମାନେ ବାଛି ନେବେ। ଆଉ ଗୋଟେ କଥା ମେନ୍ କଥା ଧ୍ୟାନ ଦିଅନ୍, ଆପଣମାନେ ନିଜର ଗାଁଟା ଆରାମସେ ଟିକେ ବାଛି ଆନବେ। ତ ଆମର୍ ଗାଁଟା ମୁଇଁ ପଲେଇ ଆସଲା, ତ ମୁଇଁ ଇ ଜାଗାରେ ଆମର୍ ଘରଟା ଯେନ୍ ଜାଗାରେ ରହୁଛେ, ତ ତେଣୁକରି ମୁଇଁ ସେ ଜାଗାରେ ଆଇନେ ମୁଇଁ ସିଲେକ୍ଟ କରବି ଆଜ୍ଞା। ଦେଖୁନ୍, ଆପଣଙ୍କର ସାମନାରେ ଆମର୍ ଘରଟା ଇ ଜାଗାରେ ରହୁଛେ ଉଲିକୁପାର, ତ ତେଣୁକରି ଇ ଜାଗାରେ ମୁଇଁ ଇନେ ସିଲେକ୍ଟ କଲି। ସିଲେକ୍ଟ କରିଦେଇ ସାରିଲା ପରେ ଆପଣଙ୍କର ଇ ଭଳିଆ କରିଦେବେ। ସିଲେକ୍ଟ କରିଦେଇ ସାରିଲା ପରେ ଉପରେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ କାଣା କରବେ, ଇ ଯେନ୍ ଓକେ ଅପସନ୍ ରହୁଛେ, ତ ଇ ଓକେ ଅପସନ୍ରେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ଇଟା ହଉଛେ ମେନ୍ ଇମ୍ପୋର୍ଟାଣ୍ଟ କଥା। କାଁ ଯେ ବାକି କଥା ଯଦି କରିଦେଇଥିବେ ବୋଲେ ଆପଣମାନେ ଅଚିନ୍ତା ହେଇକରି କରିପାରବେ। ଇ ଜାଗା ଯଦି ସ୍କିପ୍ କରିଦେବେ ବୋଲେ ଇ କଥା ବୁଝି ନାଇଁ ପାରୁନ୍, ଲାଷ୍ଟ କହେବେ ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ଆମକେ ଠକି ଦେଲା ବୋଲିକରି। ତ ସେଥିଲାଗି ଆପଣମାନକେ ମୁଇଁ ସବୁ ଭିଡ଼ିଓରେ କହିସି, ଆପଣମାନେ ବିନା ସ୍କିପ୍ କରିକି ଦେଖୁନ୍ ବୋଲିକରି। ତାପରେ ତଲକେ ଟିକେ ପଲେଇ ଆସ୍ମା ଯେ ଆପଣ କେନ୍ ତାରିଖରୁ ବିଜନେସଟା ଆରମ୍ଭ କରିଛନ୍, ସେ ତାରିଖ ଗୋଟେ ଦେବେ। ଗୋଟେ ବର୍ଷେ ତଲର ଦେମା, ଗୋଟେ ମନ ଇଚ୍ଛା ଗୋଟେ ଡେଟ୍ ଇ ଜାଗାରେ ମୁଇଁ ଫିଲ୍ଅପ୍ କରିଦେବି। ହେନ୍ତା ଗୋଟେ ମନ ଇଚ୍ଛା ପକେଇଦେମା ଡେଟ୍, 1-2 ବର୍ଷ ତଲର ଡେଟ୍ ଏକା ଦେମା। ପରେ ଦେଖନ୍, ଏବର୍ ଡେଟ୍ ଗୁଟେ ଦେବା ପଡ଼ବା। ତ ଆଜି ଡେଟ୍ ନାଇଁ ଦେଇକରି 2 ଦିନର ପଛର ଡେଟ୍ ଗୁଟେ ଆମେ ଇ ଜାଗାରେ ଫିଲ୍ଅପ୍ କରିଦେମା। ମନ୍ ହିସାବେ ଆପଣମାନେ ଡାଲବେ, ନିଜର ସୁବିଧା ହିସାବେ। ମାନେ ଏଇ ହିସାବେ ନିଜରଟା ଦେବେ, ପହିଲା ଡାଲବେ ନିଜର 1-2 ବର୍ଷ ତଲରଟା ଦେଇଦେବେ ଡେଟ୍। ତାପରେ ଏବେ ଆଜି ଆବେଦନ କରିଛନ୍ ବୋଲେ 3-4 ଦିନର ପଛର ଡେଟ୍ ଗୁଟେ ଏଇ ଜାଗାରେ ଚାପି ଦେବେ ନିଜର ସୁବିଧା ହିସାବେ। ତାପରେ ଟିକେ ଦେଖନ୍, ତଲକେ ଟିକେ ପଲେଇ ଆସବେ, ଯେନ୍ଟା କି ଆପଣଙ୍କର ବ୍ୟାଙ୍କ ଡିଟେଲ୍, ଆପଣ କେନ୍ ବ୍ୟାଙ୍କରେ କରବା ଲାଗି ଚାହୁଁଛନ୍, ଆପଣ ଯେନ୍ ବ୍ୟାଙ୍କରୁ ଲୋନ୍ ନେବା ଲାଗି ଚାହୁଁଛନ୍, ସେ ବ୍ୟାଙ୍କର ନାଁଟା ଏଇ ଜାଗାରେ ଫିଲ୍ଅପ୍ କରବେ। ତାପରେ ଆପଣ IFSC କୋଡ଼୍ଟା ଦେବେ। ତାପରେ ଦେଖନ୍, ଇନେ ଯେନ୍ଟା କି ଆକାଉଣ୍ଟ ନମ୍ବର, ଇ ଯେନ୍ ଜାଗାରେ ଲେଖା ହେଇଛେ, ଆପଣଙ୍କର ଆକାଉଣ୍ଟ ନମ୍ବରଟା ଏଇ ଜାଗାରେ ଦେଇଦେବେ ଆଜ୍ଞା। ତାପରେ ଆପଣଙ୍କର ଯେନ୍ ବ୍ୟାଙ୍କଟା ସବୁ ଦେଇ ସାରଲା ପରେ ଫିଲ୍ଅପ୍ କରବେ। ଫିଲ୍ଅପ୍ କରି ସାରଲା ପରେ କାଣା କରବେ, ଇଟା ହଉଛେ ମେନ୍ଟା, ଯେନ୍ଟା କି ଆପଣଙ୍କର ମ୍ୟାନୁଫ୍ୟାକ୍ଚରିଂ କାଣା କରୁଛନ୍, ଆପଣ ଯେନ୍ ଦୁକାନ ଦେଇଛନ୍, ଆମେ କାଣା ହଉଛେ, ଆମର ଯେହେତୁ ଯେନ୍ ଦୁକାନ ଚାଲିଛେ, ସେଟା ହଉଛେ ସେବା। ତ ଇଟା ହଉଛେ ମେନ୍ ଟପିକ୍। ତ ମତେ କାଣା କରବା, ମେନ୍ ଟପିକ୍ ଉପରେ କର୍ମା। ତ ଆପଣ ଯଦି କାଣା ପ୍ରଡ଼କ୍ଟ ଯଦି ବନଉଥିବେ, ଧର ମିକ୍ସଚର୍, ବିସ୍କୁଟ୍ ବନଉଛନ୍ କିମ୍ବା ଯେକୌଣସି ଜିନିଷ୍ ଯଦି ପ୍ରଡ଼କ୍ଟ ତିଆରି କରୁଛନ୍ ବୋଲେ ଆପଣ ମ୍ୟାନୁଫ୍ୟାକ୍ଚରିଂ ସିଲେକ୍ଟ କରବେ। ଆପଣ ଏନେ 17 ନମ୍ବର ଗୁଟେ ହଉଛେ, ଯେନ୍ଟା କି ଆପଣ ନନ୍ ଟ୍ରେଡ଼ିଂ ଆର୍ ଟ୍ରେଡ଼ିଂ, ଯେନ୍ଟା କି ଆପଣ ବେପାରୀ କି ଅନବେପାରୀ ବୋଲି ପଚରୁଛେ। ତ ଆମେ ସେ ଆପଣ ଯେନ୍ କାମ କରୁଛନ୍, ସେ ହିସାବେ ଆପଣମାନେ ସିଲେକ୍ଟ କରିଦେବେ। ତାପରେ ଦେଖନ୍, ତଲକେ ଟିକେ ପଲେଇ ଆସ୍ମା, ଯେନ୍ଟା କି ଆପଣ ଇନେ ଆପଣ ଯେନ୍ ସେବାର ନାଁ ଖୋଲିଥିଲେ, ଆପଣ ମୁଇଁ ଯେନ୍ ସ୍କିମ୍ ବିଷୟରେ କହୁଛେଁ, ମାନେ ମୋର୍ ଯେହେତୁ ଅନଲାଇନ୍ ଚାଲିଛେ, ମୋର୍ଟା ଗୁଟେ ସେବା ହିସାବେ ଯିବା। ତ ମୁଇଁ କାଣା କରବି, କମ୍ପ୍ୟୁଟର ମାରବି, COMPTUR, computer. ମୁଇଁ କାଁ କାମ କରୁଛେଁ ନା କମ୍ପ୍ୟୁଟର ଅନଲାଇନ୍ କରୁଛେଁ, ତେଣୁକରି କମ୍ପ୍ୟୁଟର ଅନଲାଇନ୍ କଲି। ତ ଆପଣମାନଙ୍କର ସେବା ହିସାବେ, ଆପଣଙ୍କର ହିସାବେ କରବେ। କାଣା ମୁଇଁ ଦଉଛେଁ ନେ, ସର୍ଭିସ୍ ଉପରେ ଆମେ କ୍ଲିକ୍ କରମୁ। ଯେହେତୁ ଆମେ ସର୍ଭିସରେ କରୁଛୁଁ, ତେଣୁକରି ଆମେ ସର୍ଭିସ୍ ଉପରେ, ଏଇଟା ଗୋଟେ ମେନ୍ଟା, ଆପଣ ଯେନ୍ ହିସାବେ କରୁଛନ୍ ସେ ହିସାବେ କରିନେବେ। ତ ଏଇ ଜାଗାରେ ସର୍ଭିସ୍ କ୍ଲିକ୍ କଲା ପରେ, ତାପରେ ହେଲା NIC 2 digit code, NIC 4 digit code ଆର୍ NIC 5 digit code. ତ ପହିଲା ଆମେ ସିଲେକ୍ଟ କର୍ମା, ତ ଆମକେ କେନ୍ଟା ଦେବା ଲାଗି ଚାହୁଁଛନ୍। ତ ମୋର୍ କମ୍ପ୍ୟୁଟର ହିସାବେ ମୋର୍ ଯେନ୍ଟା ପସିବଲ୍ ଲାଗୁଛେ, ମୁଇଁ ସେ ହିସାବେ ମୁଇଁ ଦେବି। ତ ଆପଣଙ୍କର ସୁବିଧା ହିସାବେ ଆପଣମାନେ ଦେଇଦେବେ। ଏଇ ଜାଗାରେ ମୁଇଁ ପହିଲାଟା ଏଇଟା ଦେଇଦେଲି 2 ଡିଜିଟ୍ର, ତାପରେ ଆପଣମାନେ 4 ଡିଜିଟ୍ର ଦେବେ, ତାପରେ 5 ଡିଜିଟ୍ର ଆପଣମାନେ ସିଲେକ୍ଟ କରିଦେବେ ଆପଣଙ୍କର ସୁବିଧା ହିସାବେ। ସିଲେକ୍ଟ କରିସାରିଲା ପରେ ଆପଣ ଆଡ଼୍ କରବେ। ଆଉ ଗୋଟେ କଥା ମନେ ରଖିଥନ୍ ଯେ ଇନେ ଯେକୌଣସି ବି ଆପଣ ଫିଲ୍ଅପ୍ କରୁଛନ୍ ବୋଲେ ସବୁ ଡିଟେଲ୍ ଗୋଟେ ଗୋଟେ କରି ଫିଲ୍ଅପ୍ କରବେ, ଆର୍ ଗୋଟେ ଜିନିଷ୍ ବି ଆପଣ ଏଇ ଜାଗାରେ ନାଇଁ ଛାଡ଼ବେ ଆଜ୍ଞା। ତାପରେ ତଲକେ ଟିକେ ପଲେଇ ଆସ୍ମା। ପଲେଇ ଆସ୍ଲା ପରେ ଦେଖନ୍, ଇନେ କାଣା ଲେଖା ହଉଛେ, ଆପଣ ଯେନ୍ ଦୁକାନ ଦେଇଛନ୍, ସେ ଦୁକାନରେ ଆପଣ କେତେଟା ଲୋକ୍ ରଖିଛନ୍, ପୁଅ ପିଲା କେତେ ଅଛନ୍, ଝିଅ ପିଲା କେତେ ଅଛନ୍, ଅଦର କେତେ ଅଛନ୍, ଏନ୍ତା ସବୁ ଆପଣକେ ଫିଲ୍ଅପ୍ କରବା। ଯେହେତୁ ମୁଇଁ ଜଣେ ଦୁକାନରେ ଜଣେ ଅଛେଁ, ତ ମତେ କାଣା କରବା, ଜଣେ ହିଁ ଦେମା ପୁଅ ପିଲା, ଆର୍ ଲେଡ଼ିଜ୍ କେତେ ଦେମା, ଦୁଇଟା ଦେମା, ନାଇଁ, ଗୋଟେ ଲେଖା ଅଛି, ଗୋଟେ ହିସାବ ଦେମା। ତାପରେ ବାକି ଯେନ୍ଟା ରହେଲା, କିଛି ନାଇଁ ଥିଲେ ବି ଜିରୋ ଗୋଟେ ବି ଆପଣମାନେ ଫିଲ୍ଅପ୍ କରବେ, ମାନେ ଦୁଇ ଜଣ ହିଁ ଆମେ କାମ କରୁଛୁଁ, ତ ସେଥିଲାଗି ଏନ୍ତା ହିସାବେ ଆପଣମାନେ ଫିଲ୍ଅପ୍ କରବେ। ଦେଖନ୍, ଏଇ କଥା ଗୋଟେ ଧ୍ୟାନ ଦେଇଥନ୍, ଆପଣ ଦୁକାନରେ କେତେ ଜଣ କାମ କରୁଛନ୍, ସେ ହିସାବେ ଆମ ଦୁକାନରେ ଜଣେ ଲୋକ୍, ପୁରୁଷ ପିଲା କେତେ ଜଣ ଅଛନ୍, ଜଣେ, ଫିମେଲ୍ କେତେ ଅଛନ୍, ଜଣେ। ତ ଆପଣଙ୍କ ଦୁକାନରେ କେତେ ଜଣ ରହୁଛନ୍, ଆପଣ ଏକା ଜାନବେ, ବାକି ଲୋକ୍ ତ ନାଇଁ ଜାନେ। ତ ସେ ହିସାବେ ଆପଣମାନେ ଫିଲ୍ଅପ୍ କରବେ। ତାପରେ ଯେନ୍ ଇ ଅଦର ରହେଲା, ଆପଣ ଯଦି କରୁଛନ୍ ବୋଲେ ତ ଭଲ୍ କଥା, ଯଦି ବି ସ୍ତ୍ରୀ ପିଲା ଯଦି ନାଇଁ ନା ବୋଲେ ଆପଣ ଇ ଜାଗାରେ ଜିରୋ ଦେବେ। ଗୋଟେ ଜିନିଷ୍ ବି ଆପଣ ଷ୍ଟେପ୍ଟା ମିଷ୍ଟେକ୍ ନାଇଁ କରବେ ଆଜ୍ଞା, ମାନେ ଖାଲି ନାଇଁ ଛାଡ଼ବେ, ସବୁକେ ଫିଲ୍ଅପ୍ କରବା ନିହାତି ଦରକାର ହେ। ତାପରେ ତଲକେ ଟିକେ ପଲେଇ ଆସ୍ମା। ତଲକେ ଟିକେ ପଲେଇ ଆସ୍ଲା ପରେ ଇ ଭଳିଆ ପଲେଇ ଆସୁଛେ। ଆପଣଙ୍କର ସଟ୍ ଡାଉନ୍ କେତେ ଭ୍ୟାଲୁ ତ ଆପଣଙ୍କର ବିଜନେସ୍ ହେଇଥିଲା 2021-22ରେ, ଆପଣଙ୍କର ସେଇଟା ଆପଣମାନେ ସବୁ ଫିଲ୍ଅପ୍ କରବା। ମୋର୍ କେତେ ଦଉଛେ, ମୁଇଁ ଅନୁମାନ କିରା ଦଉଛେ ନିଜର ହିସାବେ। ଆପଣ ଯେହେତୁ ଆମେ ITR return file ନାଇଁ କରବା, ତ ତେଣୁକରି ଆମେ କାଁ କର୍ମା, ଇନେ ଆମର୍ ସୁବିଧା ହିସାବେ ଇନେ ଦେଇ ଦଉଛୁଁ। ଆପଣମାନେ ଆପଣଙ୍କର ସୁବିଧା ହିସାବେ ଦେବେ। ମୁଇଁ ଅନୁମାନିକ ଗୁଟେ ହିସାବେ ଦେଇ ଦେଇଛେଁ, ତ ଆପଣଙ୍କର ସୁବିଧା ହିସାବେ ଆପଣମାନେ ଯେହେତୁ ITR return file ନାଇଁ ଭରବା ବୋଇଲେ ଆପଣମାନେ ଅନୁମାନିକ ଦେଇପାରବେ, ଇନେ କୌଣସି ଅସୁବିଧା ନାଇଁ। ଆପଣ କେତେ ଇନକମ୍ କଲେ, କାଣା ହେଲା, ସବୁ ଡିଟେଲ୍ ଆପଣ ଟିକେ ପଢ଼ିଦେବେ, ପଢ଼ି ଦେଇକରି ଫିଲ୍ଅପ୍ କରିଦେବେ। ଯେହେତୁ ଯେନ୍ମାନେ ଆଉ ଦୁକାନ କରୁଛନ୍, ସେମାନେ ନିହାତି କାମଟା ଆପଣମାନେ କରିପାରବେ। ତାପରେ ତଲକେ ଟିକେ ପଲେଇ ଆସବେ, ଯେନ୍ଟାକି ଆପଣଙ୍କର ସୁବିଧା ହିସାବେ ଇଟା ଆପଣ ସବୁ ପଢ଼ି ଦେଇକରି ଆପଣମାନେ ଆପଣଙ୍କର ସୁବିଧା ହିସାବେ ୟେସ୍ ନୋ କରି ଆନବେ। ତ ମୁଇଁ ମୋର୍ ହିସାବେ କରି ଆନୁଛେ, ଆପଣମାନଙ୍କର ସୁବିଧା ହିସାବେ ଆପଣମାନେ ପଢ଼ିକରି ଆପଣମାନେ କରିଦେବେ। ମତେ ଆଉ ବେଶୀ ଇଟା କରବାର୍ ନା। ଆଉ ଗୋଟେ କଥା ମନେ ରଖନ୍, ଇଟା ହିସାବେ ଆପଣଙ୍କର ସୁବିଧା ହିସାବେ ପଢ଼ିଦେବେ, ଆପଣ କେନ୍ଟା ୟେସ୍ କରବେ, କେନ୍ଟା ନୋ କରବେ, ସେ ହିସାବେ ଆପଣମାନେ ପଢ଼ି ଦେଇକରି କରିଦେବେ। ମୁଇଁ ଯେହେତୁ ମୋର୍ ସୁବିଧା ହିସାବେ ମୁଇଁ କରିଦେଲି। ତାପରେ ଦେଖନ୍, ଟିକ୍ ଚିହ୍ନା ସବୁ ମାରଲା ପରେ ଏବେ ଯେନ୍ଟା ସବମିଟ୍ ଗେଟ୍ ଫାଇନାଲ୍ OTP, ଯେନ୍ଟାକି ମୋର୍ ସବୁ କିଛି କମ୍ପ୍ଲିଟ୍ ହେଇଗଲା, ତ ତ ମତେ କାଣା କରବା ଏବେ ନା ଫାଇନାଲ୍ OTP ଏବେ ମତେ ଦରକାର। ତ ଇ ଜାଗାରେ ମୁଇଁ ଏବେ କ୍ଲିକ୍ କରବି। ତ ଆପଣ ଧ୍ୟାନ ଦେଇଥନ୍, ମୋବାଇଲ୍ ନେ କଲା ବେଲେ ଦୁଇ ତିନି ଥର ଟଚ୍ କଲା ପରେ ଏକା କାମ ଦେସି, କମ୍ପ୍ୟୁଟର ନେ କଲା ଟିକେ ଜଲ୍ଦି ହେସି। ମୁଇଁ କାଁ ଯେ ଆପଣଙ୍କୁ ମୋବାଇଲ୍ରେ ବତଉଛେଁ ନା ଆପଣମାନେ ମୋବାଇଲ୍ରେ ଇ କାମଟା ଅନଲାଇନ୍ଟା କରିପାରବେ। ତ ସେଥିର୍ଲାଗି ମୁଇଁ ଆପଣଙ୍କୁ ମୋବାଇଲ୍ରେ ବତଉଛେଁ ଆଜ୍ଞା। ତାପରେ ଦେଖନ୍, ଚେକ୍ ବୋଲି କହୁଛେ। ତାପରେ ଇ ହିସାବେ ଆପଣମାନଙ୍କୁ ସିଓର ବୋଲି ପଚାରୁଛେ, ଆପଣ ମୋବାଇଲ୍ ନମ୍ବର ସତ୍ ଅଛେ କି ନାଇଁ ବୋଲିକରି। ତାପରେ ମତେ ଏବେ ଓକେ ଅଛେ ବୋଲି ମୁଇଁ କ୍ଲିକ୍ କରୁଛେଁ। ତାପରେ ମତେ ଏବେ ଗୁଟେ OTP ଆସ୍ବା ଇ ଜାଗାରେ। ତାପରେ କାଣା କର୍ମା, ଫାଇନାଲ୍ ସବମିଟ୍ ଅପସନ୍ରେ ଆମେ କ୍ଲିକ୍ କରିଦଉଛୁଁ। ତ ଏଇ ହିସାବେ ସିଓର ବୋଲି ପଚାରୁଛେ, ୟେସ୍ ବୋଲି ମୁଇଁ କ୍ଲିକ୍ କଲି। ତାପରେ ମୋରଟା ଏବେ ହେଇଯିବା ଏବେ। ଦେଖନ୍, ଇନେ ଯେନ୍ଟା କି ଅଛେ ପ୍ରିଣ୍ଟ KT file ଦେଇଛେ। ପ୍ରିଣ୍ଟ KT file, ଆପଣମାନେ ଚାହିଁଲେ ଇଟା ପ୍ରିଣ୍ଟ ଆଉଟ୍ କରିନେବେ। ତ ଇନେ କାଣା ତଲକେ ଟିକେ ପଲେଇ ଆସ୍ମା। ତଲକେ ଟିକେ ପଲେଇ ଆସ୍ଲା ପରେ ଦେଖନ୍, ମୋର ଉଦ୍ୟମ ନମ୍ବରଟା ମୋର ପଲେଇ ଆସ୍ଲା। ତ ମତେ କାଣା କରା ପଡ଼ବା, ଏବେ ମୁଇଁ ଇନେ କପି କରିଦଉଛେଁ। ତ ଆପଣଙ୍କର ସୁବିଧା ହିସାବେ ଆପଣମାନେ କରିଦେବେ। ମୁଇଁ ଇନେ କପି କଲି, କାଁଜେ କପି କଲେ ଟିକେ ସୁବିଧା ହେବା, କାଁଜେ ଇଟା ନିହାତି ଦରକାର। ତାପରେ ପଲେଇ ଆସ୍ମା, ଆମେ ହୋମ୍ ପେଜ୍ ଉପରେ ପଲେଇ ଆସ୍ମା। ତାପରେ ଆପଣମାନେ କେନ୍ତା ଡାଉନଲୋଡ୍ କରବେ, ଚାଲନ୍ ମୁଇଁ ଆପଣଙ୍କୁ ବତେଇ ଦଉଛେ ଆପଣକେ। ତାପରେ ଆମେ ହୋମ୍ ପେଜ୍ରେ ପଲେଇ ଆସ୍ଲା ପରେ ଇନେ ଯେନ୍ ଥ୍ରୀ ଡଟ୍ ଦେଇଛେ, ଆପଣମାନେ ଥ୍ରୀ ଡଟ୍ ଉପରେ କ୍ଲିକ୍ କରବେ। ଇନେ କ୍ଲିକ୍ କରିଦେଇ ସାରଲା ପରେ ଦେଖନ୍, ପ୍ରିଣ୍ଟ ଏ ଭେରିଫାଏ। ତ ଇନେ ଆପଣମାନେ ଚାହିଁଲେ ପ୍ରିଣ୍ଟ ଏ ଭେରିଫାଏ ଉପରେ କ୍ଲିକ୍ କରବେ। ତାପରେ ପ୍ରିଣ୍ଟ ଉଦ୍ୟମ କେଟି ଫାଇଲ୍, ଦେଖନ୍, ଇନେ ଯେନ୍ଟା ଲେଖା ଅଛି ପ୍ରିଣ୍ଟ ଉଦ୍ୟମ କେଟି ଫାଇଲ୍, ଇନେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣ ଏଇ ଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ମୋବାଇଲରେ ଆସିଯିବା। ତାପରେ ଦେଖନ୍, ମୁଇଁ ଆପଣଙ୍କୁ ଯେନ୍ଟା କପି କରବା ଲାଗି କହିଥିଲି, ଆପଣ ଯେନ୍ ଆଧାର ଉଦ୍ୟମ ରେଜିଷ୍ଟ୍ରେସନ ନମ୍ବର, ସେ ନମ୍ବରଟା ଆପଣ ଇ ଜାଗାରେ ଦେଇଦେବେ। ଆପଣ ଇ ଜାଗାରେ ଦେବେ। ତାପରେ ଆପଣମାନେ ଯେନ୍ ମୋବାଇଲ ନମ୍ବର ଦେଇଥିଲେ, ସେ ମୋବାଇଲ ନମ୍ବରଟା ଇ ଜାଗାରେ ଦେଇଦେବେ। ଦେଇ ସାରଲା ପରେ ତାପରେ କାଣା କରବେ ନା, ଇନେ ଯେନ୍ଟା କି ଇମେଲ୍ ମାଧ୍ୟମରେ ପାଇବା ଲାଗି ଚାହୁଁଛନ୍ କି ମୋବାଇଲ SMS ମାଧ୍ୟମରେ ବୋଲି ପଚାରୁଛି ଆପଣକେ, ତ ଆପଣ କାଣା କରବେ ନା, OTP ବେସ୍ରେ ଆପଣମାନେ କ୍ଲିକ୍ କରବେ। ତ ମୋର୍ ସୁବିଧା ହିସାବେ ମୁଇଁ OTP ବେସ୍ କ୍ଲିକ୍ କରୁଛେଁ। ତାପରେ ଦେଖନ୍, ଜେନେରେଟ୍ OTP ଉପରେ ଆପଣମାନେ କ୍ଲିକ୍ କରବେ। ଦେଖନ୍, ଏଇଭଳି ଆସିଯିବା। ତାପରେ ଆପଣମାନେ ପ୍ରିଣ୍ଟ କେଟି ଫାଇଲ୍ ଉପରେ ଆପଣମାନେ କ୍ଲିକ୍ କରବେ। ତାପରେ ଦେଖନ୍, ଆପଣଙ୍କର ଏଇଭଳିଆ ପଲେଇ ଆସବା, ଯେନ୍ଟା କି ମୋର ଆଧାର ଉଦ୍ୟମ ରେଜିଷ୍ଟ୍ରେସନଟା ପଲେଇ ଆସଲା, ଯେନ୍ଟା କି ମୋର ଏନ୍ତା ହିସାବେ ଆପଣଙ୍କର ପଲେଇ ଆସବା। ତ ଏନ୍ତା ହିସାବେ ଆପଣମାନେ ଦେଖିନେବେ ଆର୍ ନିଜରଟା ଆପଣମାନେ ପ୍ରିଣ୍ଟ ଆଉଟ୍ କରିଦେବେ। ତ ଠିକ୍ ଇ ହିସାବେ ଆପଣମାନେ ସବୁ ଚେକ୍ କରିଦେବେ ଆର୍ କରିପାରବେ ଆଜ୍ଞା। ଆପଣମାନେ କ୍ୟାନସଲ୍ କରବା ଲାଗି ଚାହୁଁଛନ୍ ବୋଇଲେ ତେବେ ତାହେଲେ ଏଇ ଯେନ୍ ଥ୍ରୀ ଡଟ୍ ଉପରେ ଆପଣମାନେ କ୍ଲିକ୍ କରବେ। ଥ୍ରୀ ଡଟ୍ରେ କ୍ଲିକ୍ କଲା ପରେ ଦେଖନ୍, କ୍ୟାନସଲେସନ୍ ଉପରେ କ୍ଲିକ୍ କରି କରି ଆପଣମାନେ ଯେନ୍ଟା କି କ୍ୟାନସଲ୍ କରି ବି ପାରବେ। ଯଦି ଆପଣ ଭୁଲ ଭାଲ କରିଥିବେ ବୋଇଲେ ଆପଣମାନେ କ୍ୟାନସଲ୍ କରିପାରବେ, ଯେନ୍ଟା ଇ ହିସାବେ ଆପଣମାନେ କରିନେବେ। କ୍ୟାନସଲ୍ କଲା ପରେ ଦେଖନ୍, ଇନେ ଯେନ୍ଟା ପଲେଇ ଯାଉଛେ, ପହଲା ଯେନ୍ଟା କି ଆପଣଙ୍କର ଦେଇଛେ ଗୋଟେ କ୍ୟାନସଲ୍ ଉପରେ, ଆପଣମାନେ ପହଲା ଉପରେ କ୍ଲିକ୍ କରବେ। ଆପଣଙ୍କର ସୁବିଧା ହିସାବେ କେନ୍ କାରଣ ଲାଗି ଆପଣ ଡିଲିଟ୍ କରବା ଲାଗି ଚାହୁଁଛନ୍, ସେ ହିସାବେ ଆପଣମାନେ କରିଦେବେ, ଅଦର ଦେବେ। ତାପରେ ଇନେ ଡିଲିଟ୍ ଲେଖିଦେବେ। ବାସ୍, ଏତ୍କି ଲେଖିକରି ଆପଣମାନେ କାଣା କରବେ, କ୍ୟାନସଲ୍ ମାଇ ଉଦ୍ୟମ ବୋଲି ଲେଖିଦେବେ ବୋଇଲେ ଆପଣମାନେ ଆରାମସେ କ୍ୟାନସଲ୍ ବି କରିପାରବେ, ଯଦି କ୍ୟାନସଲ୍ କରବାର୍ ଲାଗି ଚାହୁଁଛନ୍ ବୋଇଲେ। ତ ଏଇଟା ଥିଲା ଆପଣମାନେ ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାଇବେ ଆଜ୍ଞା। ତାର ସଙ୍ଗେ ସଙ୍ଗେ ଆପଣମାନେ ଟାଇମ୍ ଯୋଉ ଥିବା ବୋଇଲେ ଆପଣଙ୍କର ସାଙ୍ଗସାଥିକେ ସେୟାର କରବାଟା ନାଇଁ ଭୁଲବେ।